ଲାଗି ଧରି। ଆରେ ଥରେ ଶୁନ, ଘାଏ ଶୁନ। क्या बात है! କରେ ଜୁହାର। ମାମୁଁ ଗୋ, ଇ ଘାଏ ହେଲେ ଶୁନତେ ବେଲେ ଭଲ୍ ଲାଗତା ବୋଲୁଛେ। ମାମୁଁ ଗୋ, ମା ଗୋ ମୋର, ସମଲେଶ୍ୱରୀ ମା ମୋର, ମା ଗୋ ମୋର, ଦୁର୍ଗେଶିନୀ ମା ମୋର। ଆର୍ ଥରେ ଶୁନ, ଘାଏ ଶୁନ, ଭାଇ ମୋର। ଥରେ ଶୁନ, ଘାଏ ଶୁନ, ଜୁହାର ମୋର। ଶୁନୁଛନ୍? ସତେ କେ? ମାମୁଁ ଗୋ, ଆଜ୍ ମୁଇଁ କେଡ଼େଟେ କବାର୍ କରି ନେଇଛେଁ ଜାନିଛ? କେତେ ଭୁଲ୍ କରି ନେଇଛେଁ ଜାନିଛ କେ? ଯେତ୍କି କେଚିଛ କି ନି, ସବୁ ବାହାର କରବ ଆଜ୍। ମାମୁଁ ଗୋ, ଦନା ଦନା ଦଉଥିଲି। ଆଗେ? ସବୁ ବାହାର କରବ ଆଜ୍। ହେଟା କେ? ଚାମ୍ପାଲି ଗାଁ। ହେଟା ଦେଇକରି ଯିମା ବୋଲଛ? ସତେ କେ ହେ ମୋର୍ ଦେନେ ଯେନ୍ଟା ହେବା ଦେଖାଯିବା ବୋଲଛେ। ଆଗ ମାମୁଁ, ଯେନ୍ ଦନା ଦନା ନାଇଁ ଦଉଥିଲେ କେ? ହଏ, ହଏ। ଯେନ୍ ମୋର୍ ଭାଇ ମାନେ ନାଇଁ ବାଢ଼ିଛନ୍ କେ? ସେ ହଲଦିଆ ଜାତି କେନ୍ ଥିଲା ରେ? ଜାନୁଥିବେ। ଆଗ ପିଲା, ଭୁଲ, ଭୁଲ, ଭୁଲ କରିଦେଲି। ଭୁଲ, ଭୁଲ, ଭୁଲ କରିଦେଲି। ନାଇଁ ଆନି ପାରିଲି ମା। ନାଇଁ ଆନି ପାରିଲି ମା, ମୁଇଁ ତୋର୍ ମନର ମାଲ। ଆଗୋ, ମତେ କାଁ ବଲବ? ଆର୍ କେନ୍ତା ସେ ପାସ୍କେ ହଉଛ? କାଁ ହେଲା ଗୋ, ବୁଡ଼ବୁଡ଼ି ହଉଛ? ହେନ୍ତା ନି ହେବ। ଆମର ସେ ଛଟକିଲା ଗୁଟେ ଅଛେ କି ନି? ହଏ, ଯେ ଛଟକିଲା ନାଇଁ କରବା ମାମୁଁ। ଭୁଲ, ଭୁଲ, ଭୁଲ କରିଦେଲି। ଭୁଲ, ଭୁଲ, ଭୁଲ କରିଦେଲି। ନାଇଁ ଆନି ପାରିଲି ମା, ପାରିଲି ମା, ମୁଇଁ ତୋର୍ ମନର ମାଲ। ଆର୍ ଥରେ ଶୁନ, ଘାଏ ଶୁନ, ଗୁହାରି ମୋର। ଥରେ ଶୁନ, ଘାଏ ଶୁନ, ଗୁହାରି ମୋର। ଆଗୋ, ଭୁଲେଇ ଗଲୁନ ସବୁ। ତମେ ସରିଗଲନ। ମୁଇଁ ନାଇଁ ସରେ ହେଟା। ଆମେ ନାଇଁ ସରବା। ଏଟା ଅର୍ ନାଇଁ ହେବାର୍ ନ ବୋଲଛ। ସବୁ ହେବା। ମାମୁଁ ଗୋ, ଓହୋ। ଶୁନଲେ କି ନି ବୋଲଛେଁ? ଆଁ? ଶୁନଲେ କି ନି ବୋଲଛେଁ? ଶୁନଲେ କି ନି ଶୁନବାର୍ ବୋଲଛ? ହଏ। ଆଗୋ ତମେ କେହେଁ ଆଇଛ? ମୁଇଁ? ହଏ। ମନ୍ଦିର୍ କେ। ମନ୍ଦିର୍ କେ ଆଇଛ? ମନେ କଲ ମା, ପେନ୍ ପୁନା ଗୋଟେ ଢାଲଲ। ମାମୁଁ ଗୋ, ପୂଜା ପହର ତ କରିଛୁ। ହଏ। କାଁ ହେଲେ ନାଇଁ ଶୁନବାର୍ କୁହା? ଆଗୋ, ନଡ଼ିଆ ବାହାରି ଗଲା। ଶୁନ ତ, ତମେ ଏଲ ଗଲା ମନେ କଲ। ତମର ନାଁ କାଁ ଟିକେ କହେବର୍ ଯିବ। ମାମୁଁ ଗୋ, ଆର୍ ପିରେ ଡାକମି। ଅର୍ ପିରେ କାଁ କରି ଡାକବ ଗୋ? କାଁ ହେଲା ଯେ? ପାରେ କେ ତାର ହୁଁ ବୋଲବା। ଆଗୋ ମାମୁଁ। ଆହା। ଏନ୍ତା ଏନ୍ତା କଲେ ନାଇଁ ହୁଏ ଗୋ। ଆହା। ହେଟା କହନ। ପେଣ୍ଟିଂ କ୍ୱାର୍ଟର ଜାନୁଛେ? ସମୟ ଅପେକ୍ଷା କି ଆମର କାନ ଜାନୁଛେ? ହେଟା ଆଗ ଜାନିଛ କି ନି? ଆଗ ଶୁନବୁ ବେଲେ କହେମି। ହଁ, କହ ଗୋ। ନା ହେଲେ ବାଟ ପଡ଼ିଛେ ଯିମି। କେନ? ଏତି ବୋଲଛ? ଆଗୋ ନାଇଁ ଆଲେ କଲା କାହ୍ନୁ।